ହ୍ୟାଲୋ ଫ୍ରେଣ୍ଡସ୍, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଦେଖୁନ୍, ଇହାଦେ ସକାଲର ବାଜିଲାନ 10, ଯେନ୍ତା କି ମୁଇଁ ମୋର୍ ଭିଡ଼ିଓ ଷ୍ଟାର୍ଟ କରସି 10 ବଜେ ଏକା। ସକାଲୁ ବହୁତ କାମ ଧାମ ଥିସି, ସେଥିର୍ ଲାଗି ନିକେ। ଆଉ ସକାଲୁ ବିନା ଗଧା ପଧାରେ କେତେ ହେଲେ ଭିଡ଼ିଓ ବନାବେ? ଇହାଦେ ହେଟା ଗାଧେଇ କରି ସବୁ କାମ ସରଲାନ, ରିଶାକେ ବ୍ରସ୍ କରେଇଦେଲି ଉପରେ ହେଟା, ଆଉ ତଲେ ନେଇକି ଛାଡ଼ିଦେଲିନ। ଇଶା ହେଟା ଭିତରେ ଅଛେ, ଏମାନେ ତ ନାଇଁ ଆସବାର୍ ତାଲି। ସକାଲର ତ ଜଲଖିଆର ଟେନସନ୍ ନାଇନ, ବାହାରେ ଖାଇସନ୍। ଆଉ ବାପାର ଜଲଖିଆ ମା ବନାସନ୍, ବୋଇଲେ ଖାନା ପିନାର ସକାଲୁ ଟେନସନ୍ ନାଇଁ। 10 ବାଜଲେ ରନ୍ଧାବଢ଼ା ଷ୍ଟାର୍ଟ କରସୁଁ, ଘଣ୍ଟେରେ ରନ୍ଧାବଢ଼ା ଖତମ୍। ତ ବେଶୀ କା କାମ ଆଉ ବାକି ଛୁଆର କାମ ବେଶୀ ଟିକେ ପଡ଼ିଯାଉଛେ। ଆଉ ଦେଖୁନ୍, ମୋର୍ ଯେତେବେଲେ ମୁଇଁ ରିଶାର ଭିଡ଼ିଓ ଛାଡ଼ୁଛେ କି ନି, କମେଣ୍ଟ ଅଫ୍ ହିଁ ହେଇଯାଉଛେ। ମୁଇଁ ଯେତେ ଥର ଅନ୍ କଲେ ବି ନି କେଁ, କାଣା ହଉଛେ ଯେ କେଜାନେ, ୟୁଟ୍ୟୁବ୍ ତାର୍ ଆଡ଼ୁ ପୁରାପୁରି ସବୁ ଆଡ଼େ ସେ କମେଣ୍ଟ ଅଫ୍ କରିଦଉଛେ। ଆଉ ମୁଇଁ ବି କିଛି ଜାନି ନି ପାରବାର୍। ଆଉ ସେ ଛୁଆର ଭିଡ଼ିଓ ମାନେ ଛାଡ଼ଲେ, ଦେଖୁଥିଲି ହେନ୍ତା ୟୁଟ୍ୟୁବରେ, ବେଲେ ଛୁଆମାନଙ୍କର ଭିଡ଼ିଓ ଛାଡ଼ଲେ ନି କେଁ, କମେଣ୍ଟ ଅଟୋମେଟିକ୍ ଅଫ୍ ହେଇଯାଉଛେ। ବେଲେ କାଣା କରବେ ହେଲେ କହୁନ୍? ଆଉ ରିଶାର ଟିକେ ମେମୋରି ରହେବା ବୋଲି ତାହାକେ ଟିକେ ଭିଡ଼ିଓ ବନଉଛେ। ଇହାଦେ ପୁରା ବଢ଼ିଆ ବଢ଼ିଆ ଆକ୍ଟିଭିଟି ମାନେ କରୁଛେ, ଆଉ ମଜା କରୁଛେ, ନୂଆ ନୂଆ କଥା କହୁଛେ, ବେଲେ ସେଟା ଶୁନବାର୍ ଲାଗି ବି ଭଲ୍ ଲାଗୁଛେ। ବାକି ତାର୍ ଭିଡ଼ିଓ ଛାଡ଼ିଦେଲେ ନି ଇଆଡ଼େ କମେଣ୍ଟ ପୁରାପୁରି ବନ୍ଦ ହେଇଯାଉଛେ। କାଁ ହେଲେ ମୋର୍ ସାଙ୍ଗେ ୟୁଟ୍ୟୁବ୍ ଏନ୍ତା କରୁଛେ କେ ଜାନେ। ମୋର୍ ଛୁଆ ଏକା, ମୋର୍ ଛୁଆର ଭିଡ଼ିଓ ତ ମୁଇଁ ଛାଡ଼ି ପାରମି ନା। ବେଲେ ଗୁଟେ କାଁ କରମି, ଗୁଟେ ବିନା ଭାବୁଛେ ନି କେଁ, ଆଉ ରିଶାର ଭିଡ଼ିଓ ମାନେ ଆଉ ନାଇଁ ବନାନ। ତାପରେ ଆପଣମାନେ ମତେ କମେଣ୍ଟ ବି ଦେଇ ନି ପାରବାର୍, ମତେ ବି ଭଲ୍ ନାଇଁ ଲାଗବାର୍। କମେଣ୍ଟ ପଢ଼ଲେ ଟିକେ ଭଲ୍ ଲାଗ୍ସି। ଆଉ କେତେ ଲୋକ୍ ଗାଲି ବି ଦେସନ୍, କମେଣ୍ଟର ରିପ୍ଲାଏ ନି ଦିଅ ବୋଲିକିରି। ବାକି ମୁଇଁ ରିପ୍ଲାଏ ମାନେ ଦେବାର୍ ଲାଗି ଚେଷ୍ଟା କରସି। କେନ୍ଟା ଯଦି କେନ୍ଟା ମିସ୍ ହେଇଥିବା ବେଲେ ସେଟା ମୁଇଁ ତ ସରି କହିପାରମି। ଏଇଟା ପାର୍ସଲ୍ ଗୁଟେ ଆଇବା ଯେ ଫୋନ୍ କରିଥିଲେ ବେଲେ ମୁଇଁ ଇହାଦେ ଏଇଟା ବାହାରେ ଠିଆ ଉଠିଛେ। ଆମର୍ ଶାଢ଼ୀ ଗୁଟେ ମୁଇଁ ଅର୍ଡ଼ର କରିଥିଲି, ତ ଆପଣମାନେ ଦେଖବେ କେନ୍ତା ଶାଢ଼ୀ ଆସିଛେ ଯେ ହେଲା। ନି ଆସବାର୍ ତାଲି ପାର୍ସଲ୍ ବାଲା। ତ କେତେ କଷ୍ଟେ ନିକେ ଶାଢ଼ୀଟେ ଏଇଟା ଆସିଛେ। ଦୁଇଟା ଶାଢ଼ୀ, ଚାରିଟା ଶାଢ଼ୀ ଅର୍ଡ଼ର କରାହେଇଥିଲା। ମାସେ ହେଲାନ, ଗୁଟେ ତ ମାସେ ହେଲାନ, ଦୁଇଟା ମାସେ ହେଇଗଲାନ ନି ଆଇଥେ। ତାପରେ ଏଇଟା ଗୁଟେ କେନ୍ କଷ୍ଟେ ମଷ୍ଟେ କରି ଏଇଟା ଆଇଛେ। ଭଗବାନ। ତ ଏଇଟା ଦେଖୁନ୍, ଏଇଟା ମୁଇଁ କଟନ୍ ବେଲେ ସେ ଡୋଲା ସିଲ୍କ ଟାଇପ୍ର ଶାଢ଼ୀଟେ ମଗେଇଥିଲି। ଆଉ ଆଜକେ ଆମର୍ ପୂଜା ବେଲେ ଆମର୍ ସେ ରୁଦ୍ରାଭିଷେକଟେ କରବାର୍ ଅଛେ, ବେଲେ ସେଥିର୍ ଲାଗି ନିକେ ମଗେଇଥିଲି ଇ ଶାଢ଼ୀ। ଆଉ ଏଇଟା କଟନ୍ ଟାଇପ୍ର ଶାଢ଼ୀ ଅଛେ। ଦେଖୁନ୍, ସେ ଯେନ୍ ଫେନ୍ସି କଟନ୍ ନି ଆସି କେଁ, ଫେନ୍ସି କଟନ୍ ଟାଇପ୍ର ଭଲ୍ କପଡ଼ା, ଭଲ୍ ଅଛେ। ଆଉ ଇତାର ପ୍ରାଇସ୍ 1100 ଟଙ୍କା ଥିଲା। ଆଉ ଏଇଟା ବି ଅନଲାଇନ୍ ହିଁ ମଗେଇଛେଁ ଯେନ୍, ବାକି ଭିତରେ ବ୍ଲାଉଜ୍ ପିସ୍ ବି ଥିବାର୍ କଥା, ଅଛି କି ନିନ ଯେ, ଅଛି ବୋଧେ ଏଇଟା। କି ନାଇଁ ସେ କି ଜାନି। ବ୍ଲାଉଜ୍ ପିସ୍ ହେ ବୋଧେ, ଏଟା ବ୍ଲାଉଜ୍ ପିସ୍। ଆଉ ଏଟା ଶାଢ଼ୀ। ନୂଆ ଶାଢ଼ୀ କେନ୍ତା ଦିଶବା? ନୂଆ ଶାଢ଼ୀ ବଢ଼ିଆ ଲାଗୁଛେ, କପଡ଼ା ବହୁତ ଭଲ୍ ଲାଗୁଛେ। ଆଉ ଗୁଟେ ଆସବା, ଆଉ ଗୁଟେ ଶାଢ଼ୀ ଅର୍ଡ଼ର କରିଛେଁ, ବେଲେ ବିଶ୍ୱାସ ନି କରବେ, ସେ ବ୍ଲାକ୍ ଶାଢ଼ୀ ଯେନ୍ଟା ବହୁତ ଜନ୍ ପଚରେଇଛନ୍, ସେ ବ୍ଲାକ୍ ଶାଢ଼ୀ ଦୁଇଟା ଅର୍ଡ଼ର କରିଥିଲି, ଝୁନିର୍ ଲାଗି ଗୁଟେ ଆଉ ଗୁଟେ ନାନୀ ଗୁଟେକର୍ ଲାଗି, ବେଲେ ସେ ମାସେ ହେଲାନ ନି ଆଏବାର୍। ବେଲେ ମୁଇଁ ହେଥିର୍ ଲାଗି ନିକେ କାଣାକେ ଅର୍ଡ଼ର କରମି ହେଲା ବୋଲି ଭାବସିଁ। ହେଥିର୍ ଲାଗି ମୁଇଁ ନମ୍ବର ଫମ୍ବର ବି ନାଇଁ ଦିଆ, ଅଯଥା ମୋର୍ ସବୁ ସବସ୍କ୍ରାଇବର ମାନେ ହଇରାଣ ହେଇଯିବେ, ଆଉ ସେଥିର୍ ଲାଗି ବୋଲିକିରି। ଆଉ ଇ ଶାଢ଼ୀ ବି ଏଇଟା ନିକେ 15 ଦିନ ପରେ ଏଇଟା ଆସିଛେ। ଆଉ ଗୁଟେ ମୁଇଁ ଜିମିଚୁର ଶାଢ଼ୀ ଗୁଟେ ଅର୍ଡ଼ର କରିଛେଁ, ନି ଆସବାର୍ ତାଲି। ସେଟା କେଭେ ଆସବା ଯେ ଭଗବାନକେ ଜଣା। ଯା ହଉ, ଏଇଟା ଗୁଟେ ତ ହେଲା ଆସଲା। ଏଇଟା କଟନ୍ ଶାଢ଼ୀ ଏ, ବ୍ଲାଉଜ୍ ସିଲେଇ କରି ରେଡ଼ି କରିଥିମି। ଆଉ ଆମର୍ ଆଗକେ ରୁଦ୍ରାଭିଷେକଟେ କର୍ମୁ ବୋଲିକିରି ଭାବିଛୁଁ। ଦେଖୁଛନ୍ କେତେ ପ୍ରୋବ୍ଲେମ୍ ଚାଲିଛେ, ବେଲେ ପୂଜା ପାଠ ଚଣ୍ଡୀ ପାଠଟେ ବି କରବାର୍ ଅଛେ ଚୈତ ମାସେ, ବେଲେ ସେଥିର୍ ଲାଗି କଟନ୍ ଶାଢ଼ୀ ଏଇଟା ପିନ୍ଧବାର୍ ଲାଗି ଭଲ୍ ଲାଗ୍ବା, ସେଥିର୍ ଲାଗି ଏଇଟା ମଗେଇଥିଲି। ଆଉ ବହୁତ ବଢ଼ିଆ ଲାଗୁଛେ, ବହୁତ ସଫ୍ଟ ଲାଗୁଛେ ଇ ଶାଢ଼ୀ। ଆଉ ଇଟା ନିକେ ତୁନ୍ ଶାଗ୍ ଅନା ହେଇଛେ। ଆଉ କାଲି ନିକେ ଆମର୍ ଘରେ ନିକେ ଗୁଟେ ବି ପାତାଲ୍ ଘଣ୍ଟା ନି ଥାଇ, ଆଉ ଆଜି ଦେଖୁନ୍ ଗଦା। ଯେନ୍ ଜିନିଷ୍ ଗୁଟେ ବି ନି ଥାଏ କି ଲେସୁନ୍ ଦେଖିବେ କେତେଲେ ଥିବା ବେଲେ ବହୁତଟେ ଥିବା, ଆଉ ଦରକାର୍ ଟାଇମ୍‌ରେ ନିକେ ଗୁଟେ କୁଲା ଲେସୁନ୍ ବି ନି ମିଲେ, ହେନ୍ତା ହେସି ଘାଏ ଘାଏ। ତ ଇଟା ରାସ୍‌କଡ଼ା ଶାଗ୍ ଆଉ ଏଟା ପାତାଲ୍ ଘଣ୍ଟା ଖଟା ବନାମୁ, ରାସ୍‌କଡ଼ା ଶାଗ୍। ତାପରେ ମା ବୋଲଛନ୍ ଅମୃତ୍ ମଡ଼ା କୁରି କରି ଭାଜ୍‌ବୁ ବୋଲୁଥିଲେ, ଯେନ୍ କଡି ଯେନ୍ ଭାଜସନ୍ ନିକେ ହେନ୍ତା ଟାଇପ୍‌ର। ବେଲେ ତାକର୍ ଲାଗି ଅମୃତ୍ ମଡ଼ା ଭାଜିଦେମି। ଆଉ ଏଇଟା ମୁଇଁ ଶାଗ୍ ବାଛୁଥିଲି ଏଇଟା। ଆଉ କାଣା ରାନ୍ଧମୁ ଯେ କିଛି ଡିସାଇଡ୍ ନି କରବାର୍ ଥିଲି। ମାଖନ୍ ଫୁଲ୍ ତ ଡେଲି ଆନୁଛନ୍। ମାଖନ୍ ଫୁଲ୍ ଭଜା ତ ନି, ସନ୍ତୁଲି ଦେଲେ ନିକେ କିଏ ନି ଖାନ୍ କିନି। ବାପା ଆଉ ମା ଟିକେ ଟିକେ ଖାଏସନ୍, ଆଉ ଟିକେ ବି ହେଇଯାଏସି, ଏତ୍କି ଟିକେ ଟିକେ ହେଇଯାଏସି। ଆଉ ବାକି କେହି ବି ନାଇଁ ଛିଅନ୍ ମାଖନ୍ ଫୁଲ୍। ଭଜା ଯଦି କଲେ ଟିକେ ଅଧେ ଖାଏବେ, ମାନେ ବେଲେ ନିକେ ହେଥିର୍ ଲାଗି ସନ୍ତୁଲି ଦେସୁଁ, ଦୁଇ ଲୋକ ଖାଏବେ ବୋଲିକିରି। ଆଉ ଖଡ଼ା ମାଖନ୍ ଚନା ରାନ୍ଧମୁ କି କେନ୍ତା କରମୁ ଯେ କିଏ ଜାନେ। ଆଉ ନାନୀ ଇଟା ଖାଉଥିଲେ ସକାଲର ଜଲଖିଆ। ମାନେ ଭିତରେ କେତେବେଲେ ଥିଲା, ମାନେ କବାଟ ଦେଇଛ। ଆଉ ଇଶା ନିକେ ଏଇଟା ଭିଡିଓ ବନଉଥିଲା, ନାନୀ ହେଟା ଫ୍ରିଜରୁ ମଡ଼ା ଗୁଟେ ଆନିକରି ଖାଉଥିଲେ। କାଲି ଯେନ୍ ମଡ଼ା ବନା ହେଇଥିଲା, ବେଲେ ହେଟା ତାହାକୁ ସୁଟିଂ, ଆର୍ ମତେ ବି ହେଟା ସୁଟିଂ କରୁଛେ, ମୁଇଁ ଠିଆ ଉଠିଥିଲି ଯେ। ଆଉ ନିକେ ଆମର୍ ମିଟୁ ବି ଗାଧି ସାରିଲାନ ଆଜି ଜଲ୍ଦି। ଖାଇଲାଟା ସୁଟିଂ କରୁଛି। ମା ଖାଉଛି। ଆଉ ଆଜି ଦେଖୁନ୍, ଏଇଟା ଡାଲି ହେଇଗଲାନ, ଆଉ ଯେନ୍ଟା କି ଦୁକାନର୍ ଦାଏଲ୍, ଆଉ ଏଇଟା ପାତାଲଘଣ୍ଟା ଖଟା, ପାତାଲଘଣ୍ଟା ତ ଗୁର୍ଦୁଟେ ଅଛେ। ଆଉ ଏଇଟା ଦେଖୁନ୍, ଅମୃତ୍ ମଡ଼ାକେ ଏଇଟା ମା ନିଜେ ଏଇଟା କୁରି ଦେଇଛନ୍। ବେଲେ ଏଇଥିରେ ପିଠଉ ଦେଇକରି, ବେଲେ ଚାଉଲ୍ ବୁତରା ହେଇଛେ, ଚାଉଲ୍‌ରେ ଫେର୍ ଲେସୁନ୍ ଆଉ ମିର୍ଚା, ଜିରା ସବୁ ଦେଇକରି ବାଟିକରି ଫେର୍ ହେଟା ଭାଜ୍‌ମି। ଆଉ ଏଇଟା ରାସ୍‌ଖଡ଼ା ଶାଗ୍। ଏଇଟା ରାସ୍‌ଖଡ଼ା ଶାଗ୍ ଆଉ ବଡ଼ି ବୁଡ଼ା ନି ଦେବାର୍ ନ, ଆଉ ବେଲେ ଅଗଲି ଯାଉଛେ, ବଡ଼ି ଦେଲେ ବେଶୀ ହେଇଯାଏସି ବୋଲିକି ନିକେ, ଆଉ ଟିକେ ନ ହେଟା ଶାଗ୍ ହେବା ବୋଲିକିରି। ଆମର ତ ଖାଏବାର୍ ନି ଇହାଦେ ଭଲସେ, ଆଉ ଲାଇନ୍ ନି ନ ବୋଲିକିରି ହିଆଡ଼େ ଭାତ୍ ବସା ହେଇଛେ, ଇଣ୍ଡକ୍ସନ୍‌ରେ ନି ବସା ହେଇ, ଆଉ ହେଟା ଗ୍ୟାସ୍‌ରେ ବସା ହେଇଛେ। ଆଉ ନିକେ ହେଟା ମା ଯାଇଥିଲେ, ଇଶାର୍ ଲାଗି କୁରକୁରେ କାଣା ଘିନି ଯାଇଥିଲେ ଯେ ହେନେ କେନ୍ ଦେଖିଲେ ଏଟା ଗୁପଚୁପ୍ ଯେ ନିକେ ଆନିଛନ୍, ଆଉ ଆଇ ନାତନ୍ ବସିକରି ଏଟା ଖାଉଛନ୍। ଆଉ କ୍ରିଷ୍ଣା ଆରୁ ରିସା କରି ଆଇସ୍କ୍ରିମ୍ ଖାଉଛନ୍। ଲେମ୍ବୁ ଟିକେ ଦେଲେ ଭଲ ଲାଗିବ। ତ ଏଇଟା ଦେଖୁନ୍, ଏଇଟା ଅମୃତ୍ ମଡ଼ା ଭଜା, କଡି ଭଜା ଭଲିଆ ଭଜା ହେଇଛେ, ଭଲ୍ ଏକା ଲାଗ୍‌ବା, ଭାଇ ଲାଗୁଛେ ତ। ଆଉ ଏଇଟା ଶାଗ୍ ହେଲାନ, ଦାଏଲ୍ ଖଟା ତ ଦେଖେଇଥିଲି। ଆଉ ଏଇଟା ମାଖନ୍ ଫୁଲ୍ ସନ୍ତଲା ବଏଲେ ଚଲବା, ଗୁରସ୍ ଦେଇକରି ଖାଲି ଜଷ୍ଟ ପଞ୍ଚ ଫୁଟନ୍ ଟିକେ ଦେଇକରି ଏଇଟା ଆମେ ରାନ୍ଧି ଦେସୁଁ ଏନ୍ତା କରି, ଭଲ୍ ଲାଗ୍‌ସି। କେହି ନାଇଁ ଖାନ୍, ବାପା ମା ଖାଲି ଖାଇବେ। ଆଜି ନିକେ ମୁଇଁ ପୁରା କାମ୍ କରି କରି ଅଥା ହେଇଗଲିନ ପୁରାପୁରି 12 ବଜେନୁ ଉପରକେ ଆସ୍ଲା ବେଲୁ। ଆଉ ଇନ ସେ ଟେବୁଲ୍ ଥିଲା ଇଶାରଟା, ବେଲେ ନିକେ ଇନକେ ଇଞ୍ଚେ ଇ ସାଇଡ୍ ବସିକି ନାଇଁ ପଢ଼ନ୍ ପରେ ବୋଲିକି ନାନୀ କହିଲେ, ଏନ୍ତା ନିକେ ଇଟା ଇଞ୍ଚେ ସବୁ ତାର୍ ସବୁ ସାମାନ ପତର୍, ବହି ପତର୍ ସବୁ ରେଡ଼ି କଲାନ, ଆଉ ପଢ଼ବାର୍ ଲାଗି ସବୁ। ଆଉ ଦେଖୁନ୍, ମା ସରସ୍ୱତୀକେ ବି ଆନିକି ରଖଲାନ ଏଇନେ। ଇଟା ମାନେ ଯେନ୍ ଅବସ୍ଥା ହେଇକରି ପଡ଼ିଥିଲା ଯେ ନି କହୁନ, ପୁରା ସବୁ ସଫା କରିକି ପୁଛିଛେଁ ସବୁ, ଗୋଡରେଜ୍ ଉପର ପତର ସବୁ ସଫା କରିଛେଁ ଆଜି। ସବୁ ପୁଛା ପୁଛି ସବୁ କରିଛେଁ, ଖଟ୍ ପିଣ୍ଡା ବି ସବୁ, ବେଡସିଟ୍ ପତର ସବୁ ଅଲଗେଇ ଉଲଗା କରି। ତ କାହିଁ ଯାଉଛ ଆର୍ ଆଉଛ ବୋଲଛେ? ହଁ, ଆଜ୍ କେତେ କାମ, କେତେ ହଇରାଣ ହେଲି, ତ କାହିଁ ଯାଉଛେ? ହଁ। କାମ ସାରି ଗଲା, ମନେ ପଡୁଛି, ଗାଡ଼ି ଡ୍ରାଇଭର ତେଲ ଭଲା ଗଲା। କାହିଁ ଗଲା ଯେ? କେତେ ମଇଲା ବାହାରିଛେ। ବାହାରେ ବି ଅଧା ଗଦା ହେଇଛେ ସବୁ। କପଡ଼ା ଯାହା ଥିଲା ଚଅଁତିଲି। ଏଟା ମାନେ ସବୁ କବୋର୍ଡ ମାନକୁ, ଭିତର ମାନକୁ ସବୁ ଥିଲା। ଏଇଟା ମୋର୍ ମାଇକ୍ରୋୱେଭ୍ ଟ୍ରେ ଯେନ୍ ଥିଲା ନିକେ, ମୁଇଁ ହେଟା ଜଷ୍ଟ ଗରମ କରୁଥିଲି, ମୋର୍ ଚୁଡ଼ି ବାଜିକି ତାର୍ ହ୍ୟାଣ୍ଡେଲ୍ ଭାଙ୍ଗିଗଲା। ବେଲେ ଗୁଟେ ୱାସିଂ ମେସିନ୍ ହେଲାନ, ଗଲା ବର୍ଷ ସଜେଇ ଆସିଥିଲା ଯେ ନିକେ, ତାପରେ ଏଇଟା ମୁଇଁ ସଜେଇ ଦେମି ବୋଲିକିରି ହ୍ୟାଣ୍ଡେଲ୍ ଖୁଲିକରି ନେଇକରି ନିକେ ବର୍ଷେ ହେଇଗଲାନ, ତାର୍ ଦେଖା ବି ନିନ। ବେଲେ ପଡ଼ଲା ପଡ଼ଲା ହେନ୍ତା, ଆର୍ ହେଟା ମାନେ ବାହାରେ ଆନିକରି ହେଟା କବାଡ଼ିକେ କାହା ବିକି ଦେଲେ ହେଲା ହେବା, କେତେ ସେ ଭଙ୍ଗା ରୁଚା ଘରେ ରଖି ନି ଯୁଗେ। ଆଉ ଏଇଟା ବି କେନ୍ ମୋର୍ ଡ୍ରେସ୍ ମାନେ, କେନ୍ ଜମାନା ଡ୍ରେସ୍ ମାନେ ବି ଏଇଟା କେନ୍ ଭିତରେ ଥିଲା, ସବୁ ଏଇଟା ବାହାରିଛେ କେତେ ସାମାନ ଆଜି। ଏ କାଣା ବନଉଛୁ ରେ ମାମା? କରବୁ କାଣା ଏଇଟା କି? ଏତାର୍ ଭିତରେ ଏନ୍ତା ଏନ୍ତା କରିବି। ଏତାର୍ ଭିତରେ ମୋର୍ ପଙ୍ଖ ରାନ୍ଧବା। ଆଉ ଏଇଟା ମୋର୍ ଷ୍ଟଡି ଟେବୁଲ୍ ସଜା ଅଛି। ଆଜି ଚାଲି ଯାଇଥିଲି, ଆଉ ଆଜି କାଣା ଆନିଛେ? ପାଓ ଭାଜି। ଡେଲି ମୋର୍ 50-100 ଟଙ୍କା ଖର୍ଚ୍ଚା ହେଇଯାଉଛେ ଇତାର୍ ଚକ୍କର୍ ଥି। ଖାଲି ପାଓ ଭାଜି, କେନ୍ ଦିନେ ମୋମୋସ୍, କେନ୍ ଦିନେ ଭୁଜା ପୁଡ଼ିଆ। ଆଜି ଆକ୍ଚୁଆଲି ଭୁଜା ପୁଡ଼ିଆ କହିଥିଲା, ବାକି ମୁଇଁ ପାଓ ଭାଜି ବେଶ୍ ଏବେ ଫେର୍ ଦିନେ କି ଦୁଇ ଦିନ ହଉଛେ, ପାର୍କ ପାଖେ ବସେଇଛେ, ନାଇଁ ହେଲେ ନି ଆସୁଥାଇ, ବେଲେ ନେଇ ଦେସି ବୋଇଲି। तू भी क्या याद करेगी? ମୁଇଁ ତ ତାର୍ ଲାଗି ଇଟା ବି କରିଥିଲି ନ, ଚାହା ବନେଇଥିଲି। ଭୁଜା ଖାଇମି ବୋଲିକି ଚାହା ବସେଇଥିଲା, ବାକି ବନେଇ ଲାଗି ରଖିଥିବୁ। ବିଲକୁଲ ବି ନାଇଁ। ତରକାରୀ ଟିକେ ରଖିଦେଇଥିବି, ବ୍ରେଡ୍ ଦୁଇଟା ସେକିଦେମି, ଏନ୍ତାଟା ଏକା ତ ଅଛି। ଏନ୍ତା କାମ୍ କରବୁ ତୁଇ ମୋର୍ ଝି ଲାଗି। ଆଜି ମୁଇଁ ଚାଲି ଚାଲି ଥକି ଗଲିନ ରେ ମାମା। ଚାଲି। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆଜି କିନିକେ କିଛି ବି ଆଉ ଭିଡ଼ିଓ ନି ବନେଇନ। ଆଉ ଆଜ୍ ସକାଲୁ 12 ବଜେନୁ ମୁଇଁ ମୋର୍ କାମ୍ ଧାମ୍ରେ ଲାଗିଛେଁ ଯେ ନିକେ ଇହାଦେ ଯାଇକରି ସରିଛେ। ଇହାଦେ ବି ଅଛେ ତାଲି, ଅଧା କାମ୍ ଅଛେ ତାଲି, ଯେନ୍ଟାକି କାଲ୍ ସକାଲେ କର୍ମି। ଆଉ ଏତେ ମଇଲା କେନୁ କେନୁ, ଆମର୍ ବେଡରୁମ୍କେ ଝରକା ଗୁଟେ ବି ନାଇନ, ଝରକା କବାଟ କିଛି ନାଇନ, କେନୁ ଏତେ ଧୁଇଲ୍ ବାଇଲ୍ ମଇଲା ଆସୁଛେ ଯେ ଭଗବାନକେ ଜଣା। ଆଜି ପୁରା ମୋର୍ ମୁଡ୍ ମୁଡା ନି କହନ, ପୁରା ସବୁ ବାଇଲ୍ ସର୍ ସର୍ ଧୁଇଲ୍ ସର୍ ସର୍ ହେଇଛେ। କାଲ୍କେ ମୁଡ୍ ଛଡ଼ାମି, ହେଥିର୍ ଲାଗି ନିକେ ଆଜି ଯାହା ଯାହା ସବୁ ସଫା ସୁତର୍ କରିକି ନିକେ ସବୁ ଜିନିଷ୍ ପତର୍ ସବୁ ଭରିଦେଲି। ଯାହା କମଲ୍ ମାନେ ଯେନ୍ଟା କାଚ୍ଲାଟା ଥିଲା, ଯେନ୍ଟା ୟୁଜ୍, ଇହାଦେ ଆଉ ତ ଖରା ଦିନ ହେଲାନ, ବେଲେ ସେଟା ମାନେ ବି ନିକେ ସବୁ ଖଟ୍ ତଲେ ଭରିଦେଲି। ଗୁଟେ ସେ ଯେନ୍ ବକ୍ସ ମାନେ ମଗେଇଥିଲି, ସେ ବକ୍ସରେ ଭରିକି ନିକେ ସବୁ ଭରି ଦେଇଛେଁ। ଆରୁ ବାହାରେ କପଡ଼ା ଲତା ପୁରା ଏତେ କପଡ଼ା ଲତା, ଯେତେ ଚନ୍ତିଲେ ବି ଆର୍ ଆର୍, ଯେତେ ଚନ୍ତିଲେ ବି ଆର୍ ଆର୍ ହେଇଯାଉଛେ। ବେଲେ ନିକେ ସେଥିର୍ ଲାଗି ସବୁ ଭରେଇ ଭୁରା କରି ରଖ୍ଲି। ଇହାଦେ ଟିକେ ଶାନ୍ତିରେ ବସିଛେଁ। ଆଉ ଦୁଇଟା ଭିତରେ ଏଟା ଅଛନ୍, ମୋର୍ ମୁଡ୍ ଦିମାଗ୍ ଖାଇଦେଲାନ ପୁରା ସେ ଗୁଟେ ଯେ ନିକେ। ଆଉ ହେଥିର୍ ଲାଗି ଟିକେ ଶାନ୍ତିରେ ବାହାରେ ଟିକେ ବସିଛେଁ। ଆଉ ଆଜି ଭିଡ଼ିଓ ଭଲସେ ବନେଇ ନାଇଁ ପାରିଲିନ। ଆଉ କାଁ କରବେ, କାମରେ ଏକା ମୋର୍ ପୁରା ସକାଲୁ ରାଏତ୍ ହେଇଗଲା ପୁରା। ଆଉ ଯାଉଛେଁ ମୁହଁ ଟିକେ ଧୁଇମି, ଆଉ ନିକେ ମୁହଁ ଟିକେ ଧୁଇମି, ତାପରେ ମୋର୍ ନାଇଟ୍ କ୍ରିମ୍ ଲଗାସି। ନାଇଟ୍ କ୍ରିମ୍ ଲଗେଇ ସାରିଲା ପରେ ତାପରେ ମୁଇଁ ଶୁଇସି। ତଥାପି ଆଜି ମତେ ବହୁତ ଝୁମରା ଲାଗୁଛେ, ଦୁଇପହରେ ବି ଆଜି ଶୁଇନି କିନି। ଆଉ ପୁରା କାଲି ନିକେ, କାଲି ରାତିରେ ମୁଇଁ ପୁରା 3 ବଜେ ତକ୍ ନି ଶୁଇ, ଆଉ ଦୁଇପହରେ 6 ବଜେ ତକ୍ ଶୁଇ ଦେଇଥିଲି। ଆଉ ଲେଟ୍ରେ କାଲି ଚାଲିଗଲି ହେଥିର୍ ଲାଗି। ଆଉ ଆଜି ନିକେ ଦୁଇପହରେ ଶୁଇନି, କାମ୍ ମାନେ କଲି, ତଥାପି ବି ଚାଲିଗଲି। ଚାଲିକରି ଆସ୍ଲା ପରେ ତାପରେ ହେଟା ଆଜି ରନ୍ଧା ବଢ଼ା ବେଶୀ ଭିଡ଼୍ ନି ଥାଇ। ଇହାଦେ ନି ଆସ୍ବାର୍ ତାଲି, ମାନେ ଆସ୍ଲେ ଫେର୍ ନିକେ ହେଟା ରୁଟି ତଲୁ ଧରିକରି ଆସିଛେ। ଆଉ ଫେର୍ ସେ ଅଣ୍ଡା ବେଲେ ଏଗ୍ ରୋଲ୍ ବନେଇଦେମି ତାକର୍ ଲାଗି। ତ ଏଗ୍ ରୋଲ୍ ଖାଇମି ଆଜି ବୋଲଛନ୍। ଇସା ହେଟା ଖାଇଲା ପରଟା ସକାଲେ ବୋଲଛେ। ଇହାଦେ ନିକେ କୁବି ପରଟା ବନେଇଥିଲୁ, ଆଉ ଭିଡ଼ିଓ ବି ନି ବନାଲିନ, ଆଉ ଆଲୁ ଭଜା ବନେଇଥିଲୁ। ଆଉ ହେଟା ସେ ତୁରେନ୍ କଂସେ ପିଇଲା, ଆରୁ ହେଟା କୁବି ପରଟା ଖାଇଲା, ଆଉ ରିସା ପଖାଲ୍ ଖାଇଲା, ପଖାଲ୍ ସାଙ୍ଗେ ଦୁଇ ଚାର୍ ବିଧା ବି ଖାଇଲା। ଆଉ ଏନ୍ତା ମାର୍ ଖାଇ ଦେଇଛେ ଯେ ନି କହନ, ଏତେ ବିତ୍ ବିତା କରୁଛେ, ପୁରା ହଲ୍ ଯାକର୍ ଭାତ୍ ଝିଟି ଦେଲା ସବୁ। ବେଲେ ମୁଇଁ ଦେଲି ଦୁଇ ତିନ୍ ଥାପଡ଼୍ ବନେଇକରି। ବେଲେ ହେଟା କାନ୍ଦି କୁନ୍ଦା କରି ଫେର୍ କ୍ରିଷ୍ଣା ଘରକେ ପଲାଲା, ତାପରେ ଫେର୍ ଇସା ତଲକେ ଗଲା, ଆନିକରି ଆଏଲା। ତାର୍ ଭିତରେ ସବୁ କାମ୍ ଅଧା ମୁଇଁ ସାରିଥିଲି ବେଡରୁମ୍ର। ତାପରେ ଆମର୍ ଏସିର ବି ସର୍ଭିସିଂ କରବାର୍ ଅଛେ, ଯେହେତୁ ବେଡରୁମ୍ ଯଦି ସଫା ନି ହେଲା ବେଲେ ନିକେ ଫେର୍ ଘେ ସେ ମଇଲା ଫେର୍ ସେ ଏସି ନିକେ ଯିବା। ସେଥିର୍ ଲାଗି ବୋଲିକିରି ଲାଗି ପାଟି କରି ଆମର୍ ବେଡରୁମ୍ର ସବୁ ଯାହା ଧୁଇଲ୍ ବାଇଲ୍ ଥିଲା ସବୁ ସଫା କରିଦେଇଛେଁ। ତ ଚାଲୁନ୍ ଫିର୍ ଭିଡ଼ିଓକେ ଇନେ ରଖୁଛେଁ। ଭଲ୍ ଲାଗଲେ ଲାଇକ୍, ସେୟାର, ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଥିବେ ତ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ ବି କରିଦେବେ।